Hello friends, good morning, welcome to my YouTube channel Bikash ପୂଜା। ତ ଦେଖୁନ୍, ଆଜ୍ ଫେର୍ ବହୁତ ପାସିନା ପାସିନା ହେଇଯାଇଛେଁ। ଆଜ୍ ତ ବହୁତ ଖରା ଦେବା, ହେନ୍ତା ବି ମେସେଜ୍ ରାତି ଏକା ଆସିଥିଲା କି ଖରା ଦେବା କହିକିନା। ତ ଖରା ଦେଉଛେ ଦେଖୁନ୍, ରାତି ଶୁଇ ନି ପାରବାର୍, କୁଲର୍ ବି କାମ୍ ନି ଦେବାର୍, ପଙ୍ଖା ବି କାମ୍ ନି ଦେବାର୍। କୁଲର୍ ତ କାମ୍ ନି ଦେବାର୍, ପଙ୍ଖାଟା କାଁ କରି ଇଏ କାମ୍ ଦେବା? ଏତେ ସକାଲୁ ଦେଖୁନ୍, ରାତି ବି ଶୁଇ ନି ହଉଛେ କି କିଛି ନି। ଦିନ୍ ଗୁଟା ତ ଇ ଗଛେ ସେ ଗଛେ ଘର୍ ପୁରା ଦିନଟା ବତି ବିତି ଯିସି, ବାକି ରାତି କେନ୍ତି ଯିବ କହୁନ୍? ପସିନା ପସିନା, ବାପରେ, 45 ଡିଗ୍ରୀ ଉପରେ ଥିଲା। ତ ସବୁ କବାର୍ କାମ୍ କରି ସରେଇଦେଲି। ଆମର୍ ବଡ଼୍ କାଲ୍ ଆସ୍ଲେ ସନ୍ଧ୍ୟାରେ, ସେମାନେ ଭାତ୍ ତୁନ୍ କଲେ ଆଉ ମୁଇଁ ଯେନ୍ କାମଟା ବସିଥିଲା ହେଟା ମୁଇଁ କରିଦେଲି। ଏଖେନ୍ ଯାଉଛେଁ ଦୁକାନ୍, ଏନି ବାପାର ବ୍ରସ୍, କଲଗେଟ୍, ସାବୁନ୍ ସବୁ ଧରିକିରି ଯାଉଛେଁ। ତ ଆପଣମାନକେ ମୁଇଁ ଦେଖାବି, ହେଲା। ଆଉ କାଁ ଦେଖାବି ବୋଇଲେ କାଣା, ମୋର୍ ତ କାହିଁ ଯିବାର୍ ନାଇଁ ନା କିଛି ନି, ଆଉ ଖରାଥି କାହିଁ ଯାଇକା ଯିବାର୍ ମନ୍ ନି କରବାର୍। ତ ଆମର୍ ଘର୍ ଦୁଆର୍ ସଫା ସୁତର୍ ହେଇଗଲା। ଆଉ କିନି କାଣା ଦେଖାବ କାମ୍ କବାର୍ ଗିରାକେ, ହେଁ? କାମ୍ କବାର୍ କେ ବି ଦେଖବାର୍, ମୋବାଇଲ୍ କେ ଭିଡ଼ିଓ ବନାବାର୍ କେ ଆମର୍ ତ ଟାଇମ୍ ଲସ୍ ହେଇଯିସି। ତାର୍ ଲାଗି ମୁଇଁ କାମ୍ କବାର୍ ର ଭିଡ଼ିଓଟା ମୁଇଁ ଆପଣମାନକେ ନି ଦେସି ଆଉ ନି ଦେଖାସି। ଏଦି କ୍ୟାମେରା ଅନ୍ କରବି, ଫେର୍ ଇଏ କରବି, ସେଟିଂ କରବି, କାମ୍ କରବାର୍ କେ ତ ଗଲାନ ମୋର୍ 2 ମିନିଟ୍। 2 ମିନିଟ୍ରେ ତ କେତେ କାମ୍ କରିକିନି ସରାବି, ତାର୍ ଲାଗି ମୁଇଁ ହେନ୍ତା ଭିଡ଼ିଓ ନି ବନାସି। ଭାବଲି ମୋର୍ ବ୍ରସ୍ଟାକେ ବି ନେଇଯିସି, ମୁଇଁ ହେଲେ ବ୍ରସ୍ କରବି। ଟାଇମ୍ 7 ବାଜି ତ ଯାଉ। କେତେ ମିନିଟ୍ ଅଛେ? 10 ମିନିଟ୍ ଅଛେ। ଗରମ ଯେ ଗରମ ଯେ ଗରମ, ଭଗବାନ, ଲୋକକେ ମରେଇ ଦେବା। କାଣା ହି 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 କରୁଛୁ? ତ ନି ଯା, ଏକ ହପ୍ତା ଲେଖେ ଘରେ ଥା, କେତେ କାମ କରିବୁ? ହାଇ? ଛେଟବୁ ତୁଇ? 10 ନି ଆସି, 11 ହେଲା। ଡ୍ୟୁଟି। ଏଖେନ୍ ବାହାରୁଛି ଲୁକ୍। ଏତେ ଫେସନ୍ ଯେ ତ ବୁଆ କହି ହଏ ନାହିଁ। ଆଉ କିଛି ନି କହେ ତାର୍ ବାରେ ଥି ରେ ବୁଆ। ଆଉ ନି ହେଲେ ଆଉ କିଏ କିଏ କମେଣ୍ଟ କରବେ ତାର୍ ଲୁକ୍ର ବାରେ ଥି, କେତେ କାଣା କହୁଛେ କହିକିନା। ତାପରେ ଏନେ ଦେଖୁନ୍, ସାବିତ୍ରୀ ବ୍ରତ ବାଲା, ବ୍ରତ ଯେନ୍ ବିକସନ୍ ସେମାନେ ଆସିଗଲେ। ତ ଏଦି ଖୋଜୁଥିଲେ ପରେ ଘର୍ ଦି କି ଆଦେ ସାବିତ୍ରୀ ବ୍ରତ କରସନ୍ ତ କାହିଁ ଗଲେ କହିକିନା। ତ ଏଦି ଦୁଇ ଜଣ ରଖଲେ ଆମକେ, ଆମର୍ ଘରେ ବି ପଶିଥିଲେ, ଆମର୍ ଗେଟ୍ ତ ଲାଗିଥିଲା ବେଲେ ନି ଆସଲେ। ଆଉ ଓହୋ, ତମେ ଏନେ ଦୁକାନ୍ ମଡ଼େଇଛ କାଏଁ କହିକିନା କହୁଛନ୍ ବେଲେ, ହଁ, କେତେବେଲେ ଆଇଲ? ଏଖେନ୍ ଏଖେନ୍ ଆଇଲି, ଏଟା ହେଦି ଢୁକଲି, ତମର୍ ଦି ଦେଖୁଛେଁ ତ ତମେ ତ ଗେଟ୍ ଲଗେଇଛ କହିଲେ। ତ ଏନେ ବ୍ରତ ବାଲା ଆଇଛେ, ଦେଖୁନ୍ ଏଟା କିନୁଛୁଁ। କେତେ ଖୁନୁ ଆଇଛନ୍ ତ କହେଲେ। ଦେଖ ନି ହେତି, ମୁଇଁ ଅଙ୍ଗନବାଡ଼ି ଯାଉଛେଁ କହିଦେ। ଅଙ୍ଗନବାଡ଼ି ଯାଉଛେ। ହଁ। କାଁ କରି କରି ଯାଉଛେ ତା କହ। ମାମା ଖାଇ। ମାମା ଖାଇ ଯାଉଛେ ପରେ, ଆମର ନାନୀ ଖାଇବୁ ର। ଇଛା ନାନୀ। ଇଛା ନାନୀ ଫେର୍ ଯାଉଛେ, ହା ହା ଦେ ଇଛା ନାନୀ କହିଦେ। ହା ହା ଦେ। କାଇଁ ଯାଉଛୁ ନାନୀ? ଏଦି ଗୋ। କାଇଁ ଯାଉଛୁ ନାନୀ? କରିଦେ। ହଁ, ଭେରି ଗୁଡ୍। ଶିଖୁଛ, ଶିଖୁଛ। ତାପରେ ଏକା ଆମେ ଅଙ୍ଗନବାଡ଼ି ପହଞ୍ଚି ଗଲୁ, ମାନେ ଓଜନ କରାହଉଛେ ନନୀକେ, ଆଉ ସେ ମାପୁଛନ୍ କେତେ ଲମ୍ବା ଅଛି କହିକିନା। ତ ଏନେ ଗୁଟେ ଛୋଟ ନନୀ ଆମର୍ ଗାଁର, ଯେନ୍ ଥରେ କହୁଥିଲେ ସେ ଅଛି କହିକିନା ଯେ, ହେ ମନକର୍ ଛୋଟ ନନୀ ଟା ପାଖରେ ଥିଲେ। ଇଟା ଦେଖୁନ୍, ସେ ଛୋଟ ନନୀଟା ଏଟା ପାଖରେ ଛେଁ, କେ ଜାନ 2 ମାସ୍ କେତେ ହେଉଥିବା ବାର୍। ଏଟା ଉଠଉଛେଁ ମୁଇଁ ତାକେ, କେତେ ଶୁଇସୁ ରେ ଉଠ୍ କହୁଛେଁ। ଆଉ ଏଟା କହୁଛେଁ ବୋଲେ ଦେଖିକିରି ହସୁଛେ ଫେର୍ ଟୁକେଲଟା। ତ ଏଟା ଦେଖୁନ୍, ଇ ଛୁଆଟା ଲାଗ୍ବା ଆମର୍ ନାତେନ୍, ମୁଇଁ ତାର୍ ଆଇ ବୁଢ଼ୀ ହେଁ। ତ ଦେଖୁନ୍, ଇନେ ନନିର ଲମ୍ବା ନାପୁଛନ୍, ଓଜନ କରିଦେଲେନ। ଅଙ୍ଗନବାଡ଼ିରୁ ଆମେ ଏଖେନ୍ ଆସିଗନୁ। ଖରା ତ ବହୁତଟେ ଦେଉଛେ, ଆପଣମାନେ ବି ଜାନି ପାରୁଛନ୍। ଆରେ ଖରା ଲୋକମାନକେ ମରାବା, ଆମେ ତ ଯଥା କଥା ଜିଇଁମା ରେ, ଜିଇଁମା କି ନି ହେଟା ବି ପତା ନି। ବୁଢ଼ା ବୁଢ଼ୀ କିଟା ନା ବହୁତ ଗୁଲଗୁଲା ହେଇଯାଉଛନ୍। ତ ଏଖେନ୍ ଅଛନ୍ ସୀମା ଦୁକାନେ, ମୁଇଁ ଗାଧେଇ କରି ଯିବି। ଟାଇମ୍ ହେଇଗଲାନ 9:30, 9:30 କାଣା, 10 ବାଜିକା ଯାଉ 10 ମିନିଟ୍ ଅଛେ। ଏତ୍କି ପୁରା ହେଲାନ ବୋଲେ କେନ୍ତା ଗହୁତୁଥିବା ଭାବ। ତାପରେ ଇନେ ଏକା ଗାଧେଇ ବୁଢ଼ି କରି ଆସ୍ଲି, ମୁଡ୍ ଛଡ଼ାଲି। ଦେଖୁନ୍, ଟାଇମ୍ ହେଇଯାଇଥିଲାନ 12। ତ ଏତ୍କି ଖରା ଦଉଥିଲା ଯେ କହନି, ବହୁତ ଖରା ଦଉଛେ। ଆଉ ଦେଖୁନ୍, ମୁଇଁ ପୁରା ଭୂତ୍ ଲେଖେ ଛତ୍ରୀ ମୁଡ଼ି ଲେଖେ ବସିଛେଁ। ଆଉ ଭିଡିଓଟା ବନେଇ ଦେସି କହିକିନା କହେଲି। ତ ଆଜର ଭିଡିଓ ଏତ୍କି ନ। ଯଦି ଆପଣମାନକେ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। ନୂଆ ଅଛନ୍ ବୋଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ମତେ ଟିକେ ସପୋର୍ଟ କରୁନ୍, ମତେ ସପୋର୍ଟର ଦରକାର ଅଛେ। ତ ଆପଣମାନକେ ରିକ୍ୱେଷ୍ଟ କରୁଛେଁ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ନୂଆ ଅଛନ୍ ବେଲେ, ଆଉ ସପୋର୍ଟ କରୁନ୍। ଆଉ ଟିକେ ମେହନତ କରବାର୍ ଅଛେ, ଏଖେନ୍ ତ ହେଇଗଲାନ, ଆଉ ଟିକେ କହେଲେ ଅଧାନୁ ଅଧା କହନ୍ତ ହେତ୍କି ଆଉ ମେହନତ ହେତ୍କି କରବି, ହେଲେ ଯାଇକିରି ମୁଇଁ ପହଞ୍ଚିବି ଯେନ୍ କାମର ଲାଗି ମୁଇଁ ଭିଡିଓ ବନଉଛେଁ, ହେତ୍କି ମୋର୍ ପୁରବା। ତ ଠିକ୍ ଅଛେ, ଇ ଭିଡିଓକେ ଏନେ ଏଣ୍ଡ କରୁଛେଁ। ଟାଟା, ବାଏ ବାଏ। ଆଉ ଆପଣମାନେ ବି ଖରାଥି ନି ବାହାରବେ। ଆଉ ଯାହିଁ ଯିବେ ହେଲେ ପାଏନ୍ ବୋତଲ୍ ଗୁଟେ ଆଉ ଛତା ନିହାତି ଧରିଥିବେ। Thank you.